new vlog. I Hope ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଯେନ୍ତା କି ଜାନିଛ, ଆଜକା ରାମନବମୀ ହେ, ବାକି ଭିଡ଼ିଓ ତୁମକେ ଦିନେକର ପରେ ମିଲବା, କାଏଁ କି ମୋର୍ ଏକ୍ଜାମ୍ ଲାଗି ମୁଇଁ ଭିଡ଼ିଓ ମାନେ ଏଡ଼ିଟ୍ କରି ନି ପାରବାର୍, ବହୁତ ଭିଡ଼ିଓ ପେଣ୍ଡିଂ ରହିଯାଇଛେ। ତ ଇ ଭିଡ଼ିଓ ଏଡ଼ିଟ୍ କରୁ କରୁ ଟିକେ ଲେଟ୍ ହେଇପାରେ, ସେଥିର ଲାଗି ସରି। ଆଉ ଯେନ୍ତା କି ଜାନିଛ ସଭେ, ଆଜକା ରାମନବମୀ, ଆଉ ରାମନବମୀ ଦିନ ରାମ ମହାପ୍ରଭୁଙ୍କର ଜନ୍ମଦିନକେ ଆମେ ରାମନବମୀ ହିସାବେ ପାଳନ କରସୁଁ। ଆଉ ବଲାଙ୍ଗୀରର ଯୋଉ ମହା ହିନ୍ଦୁ ପରିଷଦ ବା ବଜରଙ୍ଗ ଦଳ ଅଛେ, ସେ ଗୁଟେ ର୍ୟାଲିର ଆୟୋଜନ କରିଛେ ବଲାଙ୍ଗୀରରେ। ତ ସେନ୍କେ ଯିମା ଆମେ, ଆର୍ ସେନ୍କେ ଆମେ ଯାଉଛୁ ନିହାତି, ସେନ ଯୋଗଦାନ ଦେମୁ। ଆର୍ ସେନ କାଣା କାଣା ବ୍ୟବସ୍ଥା ଅଛେ ଆରୁ ବଲାଙ୍ଗୀରରେ କେନ୍ତା କରି ରାମନବମୀ ସେଲିବ୍ରେଟ୍ ହଉଛେ, ଚାଲ ତମକେ ଦେଖାମି ଇ ଭିଡ଼ିଓ ମାଧ୍ୟମରେ। ତ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଯେନ୍ଟା କି ସୁତପଡ଼ାନେ ଅଛେ ଓଭର ବ୍ରିଜ୍ ନ, ଆଉ ଇନ ସବକେ ଫ୍ରିରେ ଏଟା ପଣା ଦଉଛନ୍।